ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ବହୁତ ଦିନ ମା ଘର୍ ତି ଆଏସ୍ କରି ପକାନୁ, ଏବେକା ଘରେ ନା କାମ୍ କବାର୍ କର୍ମା। ତ କାମ୍ କବାର୍ ବେଲାର୍ କାଣା, ପହେଲା କିନି ଦେଖ ହେଁ, ଜୁଏ ଧରୁଥିଲା ଆୟୁ, ତ ସେ କିନି କିରୋସିନି କେ ଢାଲି ଦେଲା ଭୁଇଁତି। ତ ଆଏଜ୍ କାଲ୍ କିନି ଆମର୍ ଇନ କିରୋସିନି ନାଇଁ ଆସ୍ବାର୍ ନା, ଆମର୍ ଇନ କାଣା ବାକି ଏରିଆରେ ବି ନାଇଁ ଆସୁଥିବା, କାରଣ ମୋର୍ ମା ଘର୍ ସାଇଡ୍ରେ ବି କିରୋସିନି ନାଇଁ ଦେବାର୍ ନା, ସେଥିର୍ ଲାଗି କିନି କିରୋସିନି ଟିକେ ବାଗି ଅଛି ଯେ କିନି ମୁଇଁ ସେଟାକେ ଆଡ଼ଜଷ୍ଟ କରୁଛେଁ। 6 ବର୍ଷ ହେଇଗଲା, ଯେତେବେଲେ ଆମର୍ ଅଂଶିକା ଦେହ ଥିଲା, ସେତେବେଲେ ବି କିରୋସିନିଟା ଅଛି। ତ ଜୁଏ ଟିକେ ଧରାଲା ବେଲକେ କିନି ଆଡ଼ଜଷ୍ଟ ହଉଛେ, ତ ଢାଲି ଦେଲା ବେଲକେ କିନି ମୋର୍ ମୁଡ୍ ପୁରା ରାଗରେ ଟେନସନ୍ ହେଇଗଲା, ତ ମୁଇଁ ଭିଡ଼ିଓ ଆର୍ କାହିଁ କରସି। ତାପରେ ଜୁଏ ଟିକେ ଧରଉଛେଁ, ଇଟା ଟାଇମ୍ ହେଇଥିଲା ନା, ସାୟଦ୍ 8 ବାଜିଥିଲା ନା। ତ ମୁଇଁ ଭିଡ଼ିଓ ଟିକେ ଏଡ଼ିଟ୍ କରି କରି ରୋଡ୍ ନିକେ ଗନି, ପୋଷ୍ଟ କରିଦେଇ କରି ଆସ୍ନି। ତ ସେ ଭିତରେ କିନି ଆୟୁ କିନି ବୋଲଛି ଯେ ମୁଇଁ ଚାହା ବନାମି ବୋଲିଥିଲା ହେଁ, ତ ଆରୁ ଜୁଏ ଧରୁଥିଲା। ତ ମୁଇଁ କହୁଛେଁ ତାହାକେ, ଟିକେ ଅଟକ, ମୁଇଁ ଟିକେ କ୍ରିମ୍ ପାଉଡର୍ ଟିକେ ଘସି ହେସି, ଭିଡ଼ିଓ ଟିକେ ବି ଷ୍ଟାର୍ଟ କରମି ବୋଲିକରି କହୁଛେଁ। ସେ ମୋର୍ କଥା ନାଇଁ ମାନଲା। ତ ତାର୍ପରେ କିନି କେତେ ମୁସ୍କିଲ୍ ସେ ଜୁଏ ବି ଧରୁଛେ, ଚାହା ଟିକେ ବନାବାର୍ ଲାଗି ସେଟା ବି ତ ଏତେ ହଇରାଣ ହେବାକେ ପଡୁଛେ, କାଣା କହେମି। ବଡ଼ି ବେଲ୍ ଚାହା ବନେଇଥିତେ ମୁଇଁ ବଲ ତ, ଗ୍ୟାସ୍ ଥିତା ବେଲେ ବଡ଼ି ବେଲ୍ ବନେଇ ପକାତି। ଆର୍ ମୁଇଁ ଗ୍ୟାସ୍ ବିଲକୁଲ୍ ଭରାବାର୍ ମୁଡ୍ ମାଡ଼ରେ ନାଇଁ ନା, ତ ହେଥିର୍ ଲାଗି ମୁଇଁ ଗ୍ୟାସ୍ ନାଇଁ ଭରାହେଁ, ବରଂ ଚୁଲିରେ ପଛେ ରାନ୍ଧି କରି ଖାଇମି, ସେଟା ମତେ ଚଲବା, ଲେକିନ୍ ମୁଇଁ ଗ୍ୟାସ୍ ନାଇଁ ଭରାହେଁ। ସେଟା ଅଲଗା କଥା ଅଛେ, ମୁଇଁ ସବୁ କିଛି ନାଇଁ କହିପାରେ ସୋସିଆଲ୍ ମିଡ଼ିଆରେ। ଫାଇନାଲ୍ ମୁଇଁ ରିସେଣ୍ଟ 6 ମାସ୍ କି 7 ମାସ୍ ଲାଗି ମୋର୍ +2 ଏକ୍ଜାମ୍ ନାଇଁ ସରବାର୍ ତକ୍ ମୁଇଁ କିଛି ବି କହେବାକେ ନାଇଁ ଚାହେଁବାର୍ ବଲ ତ, ସତ୍ କହେବାକେ ଗଲେ ସେଟା। ତାର୍ପରେ ଇନ ଖଟ୍କେ ବି ସାଇଡ୍ କରିଦେନି, ଆରୁ ସେ ସାଇଡ୍ରେ କରିଦେନି ବଲ ତ, ଫିର୍ ନାହେଲେ ରାସ୍ତାରୁ ପୁରା ଦିଶୁଥିସି କିନି, ହେଥିର୍ ଲାଗି। ତାପରେ ଚାହା ବନାନୁ, ଆରୁ ଇଟା ଆମେ କିନି ବସିକରି ଚାହା ପିଉଥିଲୁ, ଭୁଜା ମିକ୍ସଚର୍ ଟିକେ। ଆର୍ ଅଂଶିକାର ବାଏଲ୍ ଦେଖ କେନ୍ତା ହେଇଛେ ବୋଲିକରି ମୁଇଁ ଇଟା କହୁଥିଲି। ଭୁଜା ମିକ୍ସଚର୍ ଆରୁ ଚାହା କରିକିନା ଇଟା ଆମେ ଖଉଥିଲୁ ବଲ ତ। ଆମର୍ ହେନ ତ 8 ବଜେ ତକ୍ ସବୁ ସରି ଯାଇଥିସି ନା ଚାହା ପିଇବାର୍, ଲେକିନ୍ ଆମର୍ ଇନ ଟିକେ ଲେଟ୍ ହେସି, କାରଣ ପାଏନ୍ ଆଏସି ଲେଟ୍ରେ, ଗାଧସୁଁ ଆମେ ଲେଟ୍ରେ, ସବୁ କିଛି ଲେଟ୍ରେ ହେସି। ତ ଇନ କିନି ଚାହା ପାଏନ୍ ପିଇଲୁ ଆମେ, ଆରୁ ଚାହା ଅଂଶିକାକେ ନାଇଁ ପିଇ ବୋଲିକରି କହେଲେ ବି ସେ କଥାକେ ମାନବାର୍ ନାଇଁ ନା, ତାର୍ ତାର୍ ଚାହାକେ ପିଉଛେ, ତାକେ ଯେତେ ମନା କଲେ ବି। ଆର୍ ତାର୍ ଲାଗି ବୋଲିକରି ଚାହା ନାଇଁ ବନ ବୋଲିକରି କହେଲାକେ କିନି ଆୟୁ ହେଟା ତାର୍ ନିଜର୍ ନିଜର୍ ଚାହା ବନଉଥିଲା। ତ ତାର୍ କାନ୍ ଭେଦା ହେଇଛେ କିନି ହେଥିର୍ ଲାଗି। ତ ଇନ ଦେଖନ୍, ଭୁଜା ଆରୁ ମିକ୍ସଚର୍, ମୁଗଫୁଲି ମଞ୍ଜି ଦୁରା ବି ମୁଇଁ ପକେଇଥିନି ବଲ ତ, ଭାଜିଲା ମୁଗଫୁଲି ମଞ୍ଜି। ତ ଖାଇ ସାରସୁଁ, ତାର୍ପରେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହେମି। କେନ୍ତା କରି ଦେଖୁଛ କିନି, ସାନି ସାନି କରି ଖଉছি ଯେ। ତ ପଚରୁଥିଲେ ମତେ ଯେ କେତେ ପଇସା ପଡ଼ଲା ହେଟା କାନ୍କେ ଭେଦାଲ ଯେ ବୋଲିକରି। ତ କାନ୍ ଭେଦାଲୁଁ ଯେ କିନି 50 ଟଙ୍କା ପଡ଼ଲା ବଲ ତ। ଏନ୍ତା ମାନେ କହୁଥିଲେ ଯେ କିନି ପଇସା ନାଇଁ ଦିଅ ନା, ପଇସା ନାଇଁ ଦିଅ ବୋଲିକରି। ତ ଆମେ ଏଖା କିନି ପଇସା ଦେଇଦେନୁ, ମାନେ ଆମର୍ ମଝିଆ ବାପା ସାଙ୍ଗେ ଯାଇଥିଲା କିନି ଭେଦେଇ ହେବାର୍ ଲାଗି। ତ କାନର୍ ଯେନ୍ ରିଙ୍ଗ ନାଇଁ ବନା ହେଇଛେ କେଁ, ହେଟା ମୁଇଁ ଆଗରୁ ଏଖା ବନେଇଥିନି, ଗଲା ବର୍ଷ ସାୟଦ୍ ଏନ୍ତା ଦିନ ବନେଇଥିନି, ବର୍ଷା ଦିନ, ଯେତେବେଲେ ମୋର୍ କାନର୍ ବନାନି କିନି ମୁଇଁ, ଯେନ୍ ମୋର୍ ପୁରା ଝିଙ୍କା ବନାନି କିନି କାନର୍ ସୁନାରଟା, ତ ହେତେବେଲେ ମୁଇଁ ତାର୍ ଲାଗି ବି ହେଟା ଅନେକ୍ ଆନିଥିଲି, ଆରୁ ହେଟା ମୁଇଁ ବନେଇଥିନି। 14 ଅନିକେ ମୁଇଁ ଝିଙ୍କା ବନାନି, ଆରୁ ଅନେକ୍କେ ନେଇକେ ହେଟା ତାକେ କାନର୍ ବନେଇଦେନି, ଯେନ୍ଟାକି ରିସେଣ୍ଟର ରେଟ୍ରେ ପଡ଼ବା ଅନେକ୍କେ 5400 ଟଙ୍କା ପଡ଼ବା ବଲ ତ, ଯେନ୍ଟାକି ମୁଇଁ ଦୁକାନରେ ବୁଝିଛେଁ ବଲ ତ, ସେଥିର୍ ଲାଗି କହୁଛେଁ। ତ ହେନ୍ତା ଥିଲା। ଆରୁ ଆମର୍ ଅଂଶିକାକେ କିନି ମୁଇଁ ଭାବିଥିଲି କିନି ଯେ ମୁଇଁ ସୁନାର୍ କାନର୍ରେ ଏଖା ଭେଦାମି ବୋଲିକରି। ତା ମଝିଆ ବାପା କହୁଥିଲା ଯେ କିନି ନାକେ ବି ଗୁଟେ ଭେଦେଇ ଦେଇଥିଲେ ଭଲ୍ ହେଇଥିତା ନା ବୋଲିକରି। ତ ନାକେ ଭେଦାଲେ ତ ହେତା, ଲେକିନ୍ ସେ ନାକେ ନା ପିନ୍ଧବାର୍ ଲାଗି ଫେର୍ ସୁନାରଟା ଫେର୍ ଗୁଟେ ବନାଲେ ତ, ଆର୍ ଆଏଜ୍ କାଲ୍ ତ ସୁନା ରେଟ୍ ଜାନୁଛନ୍ କେତେ ହେଇଛି ଯେ। ତ ଇନ କିନି ଟ୍ରାଇପଡ଼୍ ତ ନାଇଁ ଆନବାର୍ ମୁଇଁ, ମିନି ଟ୍ରାଇପଡ଼୍ ଅଛେ ମୋରଟା, ଯେନ୍ ସେଲ୍ଫି ଷ୍ଟିକ୍ ବେଲେ ଚଲେ, ସେ ଜେବ୍ରା ଟ୍ରାଇପଡ଼୍ ନା ଅଛେ କେଁ, ସେନ ହିଁ ମୁଇଁ କାମ୍ ଚଲଉଛେଁ। ଇନ ସେନ ବାନ୍ଧି ବାନ୍ଧି କରି, ଖୁଟି ପିଟି ପିଟି କରି, ଲଟକେ ଲଟକେ କରି, କାରଣ ଭିଡ଼ିଓ ଟିକେ ନା ବନାମି ବେଲେ କେନ୍ତା କରମି କହନୁ? ତ ଏବେ ଫେର୍ ପଢ଼ମି ବୋଲୁଛେଁ। ତ ଇନ ରସିକେ କିନି ନାପ୍ ଜୋଖ୍ କରୁଛେଁ। ଆରୁ ମୁଇଁ ଦେବକେ ଏକ୍ଚୁଆଲି ନାଇଁ କହେବାର୍ ତାଲି ଯେ ମୁଇଁ ପଢ଼ମି କି ନାଇଁ ପଢ଼େଁ, କି କାଣା କରି ଯାଇଥିଲି ମୁଇଁ, କାଣା ଏଡ଼ମିସନ୍ କନି, କିଛି କିଛି ନାଇଁ କହେବାର୍ ତାଲି କି। ତ ହେଥିର୍ ଲାଗି ମତେ ଘାଏ ଘାଏ ଡର୍ ବି ଲାଗ୍ସି, ଯେତେବେଲେ ଜାନ୍ଲେ କେନ୍ତା କରବେ ବୋଲିକରି। ତ ଆଗ୍ରୁ ତ ମୁଇଁ ପଢ଼ମି ବୋଲିକରି 4 ବର୍ଷ ହେଲା ମୁଇଁ କହିଛେଁ ବଲ ତ, ହେନ୍ତା ନାଇଁସେ ଯେ ନାଇଁ କହେବାର୍ ବୋଲିକରି। ତ ଏବେ ନାଇଁ କହେବାର୍। ଆଏଜକା ଡେଟ୍ରେ ମୁଇଁ କାଣା କରିକରି ଆଇଛେଁ ଘରେ ନା, ଆରୁ କାଏଁ କାଏଁ କାମ୍ରଟା କାଣା ମୁଇଁ ଫର୍ମ ବି ପକେଇଛେଁ ବଲ ତ, ଯେତେବେଲେ ଲାଗ୍ବା ମୁଇଁ ସେତେବେଲେ କହେମି, ନାହେଲେ ମୁଇଁ ଆଗ୍ରୁ ଆଗ୍ରୁ ଢିଣ୍ଡୋରା ବି ନାଇଁ ପିଟେଁ। ତ ସେଥିର୍ ଲାଗି ଏଖା କିନି ମୁଇଁ ଦେବ୍‌କେ ବି ନାଇଁ କହେବାର୍। ମତେ ପଚରଉ ବି ଥିଲେ ଜଣେ ଯେ, ତମେ ଯେନୁ ଜାଣା ବି ପଢ଼୍ମି ବୋଲୁଛ ଆର୍ କହୁଛ ଯେ, ଦେବ୍ ଜାନିଛନ୍ କି ନାଇଁ, ଆର୍ ଦେବ୍ ପରମିସନ୍ ଦେଇଛନ୍ କି ନାଇଁ ବୋଲିକରି। ତ ଯେତେବେଲେ ମୁଇଁ ପଢ଼୍ମି ବୋଲିକରି ଇଚ୍ଛା କରିଛେଁ କିନି 4 ବର୍ଷ, ଇଟା 4 ନମ୍ବର୍ ବର୍ଷ ବଲ ତ, ଗୁଟେ ବର୍ଷ କିନି ଏନ୍ତା ଗୁଟେ ବାହାନା ମାରଲେ ଯେ କିନି ମୋର୍ ପଏସାକେ କିନି ମୁଇଁ, କିଏ ଯଦି ଦେବ୍‌କେ କିଛି କଥା କହେଲେ କିନି ମୁଇଁ ହକ୍ କଥା ସହି ନାଇଁ ପାରୁଥାଇ। ତ ମୁଇଁ ସାଙ୍ଗେ ସାଙ୍ଗ୍ କିନି ତାହାକେ ଦେଇଦେଲି ପଏସାଟା। ଆରୁ କେନ୍ ନାଇଁ କହୁ, ମୋର୍ ହେଇଟା ଥିସି ଯେ କେନ୍ କିନି ଆମ୍‌କେ କିଛି କଥାଟା ନାଇଁ କହୁ, ଏନ୍ତା ଟାଇପ୍‌ର ମୋର୍ ଗୁଟେ ଥିସି। ତ ମୁଇଁ ସେଥିର୍ ଲାଗି ଦେଇଦେଲି। ଆରୁ ତାର୍ ଆର ବର୍ଷ ପଢ଼୍ମି ବୋଲିକରି ରଖିଥିଲି, ତ ମୋର୍ ମେଡିକାଲ୍‌ରେ ଖର୍ଚ୍ଚା ହେଲା। ଆର୍ ଇଟା ଗୁଟେ ବର୍ଷ ଆର୍ ଆଘ ଗୁଟେ ବର୍ଷ ହେନ୍ତା ସେତେବେଲେ କାଣା ଗୁଟେ ହେନ୍ତା ଖର୍ଚ୍ଚା ହେଇଥିଲା, ମତେ ଟିକେ ସୋର୍ ନାଇଁ ଆସ୍‌ବାର୍। ତ ଇଟା କବାଡ଼ଖାନା ବାଗି ଘରକେ ପକେଇଛନ୍, ତ ମୁଇଁ ସେଟା ଦେଖିକରି ମୋର୍ ମୁଡ଼େ ଦରଦ୍ ହେଇଗଲାନ, ମୁଇଁ କାଣା କାମ୍ କର୍ମି ରେ ବାଗି ଲାଗୁଛେ। ତ ମୁଇଁ ତ ହେଟାକେ ସକଲି ନାଇଁ ପାରେ ରେ ବୁଆ। ଘର୍ ମାସେକର୍ ଲାଗି ଛାଡ଼ି କରି ଯାଇଥିନି, ତ ମାସେ ଭିତରେ ଘରର୍ ଜାଣା ହାଲତ୍ କରିଛନ୍ ଯେ ଆର୍ ମୁଇଁ କାଣା କହେମି। ତ ଇଟା କିନି ଘର୍ ହେ ସାଙ୍ଗେ ପଡ଼ିଥିଲା। ମୁଇଁ କାଲିର୍ କିନି କିଛି ବି ଭିଡିଓ ନାଇଁ ବନାଲି, ଆରୁ କାଣା କହେମି, କାଣାକେ ଆର୍ ଭିଡିଓ ବନାମି ଯେ, ମୁଇଁ କିନି ଆସ୍ଲା ପରେ ଟିକେ ମୁଇଁ ଜାନିଛନ୍ ଗାଡ଼ି ମଟର୍‌ରେ ଆନା ଜାନା ହେଲେ ମତେ ଟିକେ ମୁଡ଼୍ ଦରଦ୍ ହେସି। ତାର୍ ପରେ ମୁଡ଼୍ ଦରଦ୍ ହେଲା ତ ଦିନ୍ ଭର୍ ମୁଇଁ ବସ୍ ରେଷ୍ଟ କନି, ଆର୍ ହେନ ହେତ୍କି ଦିନ୍ ତକ୍ ଯେନ୍ ବସିକରି ଖାଇଛେଁ, ମତେ ଇନକେ ଆସ୍ଲେ ତ କବାର୍‌କେ ଦେଖଲେ ବଜା ବାଜ୍‌ବା ଏଖା, ତ କେନ୍ତା କର୍ମି? ତାର୍ ପରେ ତ ମୁଇଁ ଗୁଟେ ଦିନ୍ ଆର୍ କିଛି କାମ୍ ନାଇଁ କନି, କାମ୍‌କେ ଦେଖିକରି ହିଁ ମକେ ଜର୍ ଆନ୍‌ଲା ସତ୍ କହେବାକେ ଗଲେ। ତ ଇନ ତାର୍ ପରେ ଏନ୍ତା ଯଦି ପଡ଼ିଥିବା ମୂଷା ମୂଷି ଫେର୍ କାଟିଦେବା, ହେ କି ନି କହ? ତ ଇନ ଯେତେବେଲେ ମୁଇଁ ଆସ୍ଲି ଘରକେ ଦେଖଲି, ସେତେବେଲେ ଘରର୍ ହାଲତ୍ ଜାଣା ହେଇଥିଲା, ଯେନ୍ତା ସ୍ମେଲ୍ ଆସୁଥିଲା ଘରେ ନାଇଁ କେଁ, ସତେ ଯେନ୍ତା କି ମୂଷା ପୁରା ମରିଛେ ଆର୍ ଘର୍ ପୁରା ଏନ୍ତା ଗନ୍ଧୁଥିଲା ଯେ କିନି ଦୁର୍ଗନ୍ଧ। ଆମର୍ ଘରେ ରୁମ୍ ଫ୍ରେଶନର୍ ନାଇଁ ନା, ନାଇଁ ହେଲେ କିନି ଟିକେ ମାରି ପକେଇଥିତି ମୁଇଁ। ରୁମ୍ ଫ୍ରେଶନର୍‌ଟେ ଆନବାର୍ ପଡ଼ବା ମତେ। ଥିଲା ଯେ ସରିଗଲା ନା ବଲ ତ, ଏନ୍ତା ବହୁତ ପୁରା ଘଟିଆ ସ୍ମେଲ୍ ଆସୁଥିଲା। ତାର୍ ପରେ ଇଟା ମୁଇଁ ଘରକେ ପୁରା ସଫା କରବାର୍ ଲାଗି ଲାଗି ପଡ଼ନି, ଆର୍ ସବୁ ପୁରା ମୂଷା ମାନେ ଇଟା ହେଇଥିଲା ବଲ ତ, ଯେନ୍ଟା କି ଦେବ୍ କିନି ମୁଇଁ ଆସ୍ଲା କେ ଯେନ୍ତା ଦେଖନି କିନି, ମାନେ ଗୁଟେ ସାଇଡ୍‌ରେ ବିସ୍କୁଟ୍, ଗୁଟେ ସାଇଡ୍‌ରେ ଲିଆ, ଯେନ୍ ଭୁଜା ନାଇଁ କେଁ, ହେଟା ଦେଖ ଜରିରେ ଗୁଟେ ଗଣ୍ଠା ହେଇକରି ପଡ଼ିଛେ। ତାପରେ ଗୁଟେ ସାଇଡ୍‌ରେ ଚିନି ଡବା, ଆମ୍ ପାପଡ଼, ସବୁ କିନି ପଲଙ୍କର ଚାରିଆଡ଼େ ରଖିକରି ସେ ମୂଷା ମାନଙ୍କର୍ ସାଙ୍ଗେ ଯେନ୍ ପାର୍ଟି କରିଛନ୍। ପଲଙ୍କକେ ଯେତେବେଲେ ମୁଇଁ ଫାପରା ଫୁପରି କନି ଆର୍ ସବୁ କପଡ଼ା ଲତାକେ ଖସରାନି ନାଇଁ କେଁ, ସେତେବେଲକେ ଯାଇକରି ଜାନଲି ଯେ ଏତେ ଅବସ୍ଥା। ଆର୍ ଚୌକି ତଲେ ତ ପୁରା ଏତେ ସାରା ଜରି ଥିଲା ଜାନିଛ, ସେ ଖାଲି ମିକ୍ସଚର୍ ଆନି ଆନି ଖାଏଲାଟା। ମେହେଜି ନେନା ବୋଲିକରି ପୁରା ଏସ୍ କରିଛନ୍ ରେ ବୁଆ, ଆର୍ କହ ନେନା। ଲେକିନ୍ ଯାହା କହ କିନି ଘର୍, ହଁ, କମେଇ କରି ମୁନୁଷ୍ ଆନୁଥିବା, ଲେକିନ୍ ସତ୍ କଥା କହେଲେ, ଲେକିନ୍ ଘର୍‌କେ କିନି ଯତ୍ନାବାର୍, ଘର୍‌କେ ଚଲାବାର୍, ସବୁ ଜିନିଷ୍ କିନି ମେହେଜି କରସି। ମେହେଜି ଯଦି ନାଇଁ ଥିଲା ନି, ଘର୍ କିନି ଶ୍ରୀମନ୍ଦିର ଯେନ୍ତା ଶ୍ରୀହୀନ ହେଇ ନାଇଁ ଯାଏସି, ଲକ୍ଷ୍ମୀ ଛାଡ଼ି ଚାଲିଗଲେ, ହେନ୍ତା କିନି ସଂସାର୍‌କେ ଚଲାବାର୍ ବ୍ରହ୍ମାଣ୍ଡ ଠାକୁର ଜଗନ୍ନାଥ ମହାପ୍ରଭୁ ସେ ସଂସାର୍‌କେ ପୁଷୁଛନ୍, ସଂସାର୍‌କେ ଚଲଉଛନ୍, ଲେକିନ୍ ଯେତେବେଲେ ଲକ୍ଷ୍ମୀ ଛାଡ଼ିକରି ଚାଲିଗଲା କେ, ତାକର୍ ଅରନ୍ ଧରା ନାଇଁ ଦେଲା, 12 ବରସ୍ ତକ୍ ମାନେ ମାଙ୍ଗି ଖାଇ ଖାଇ ବୁଲଲେ, ସେମାନକେ ଅରନ୍ ଧରା ନାଇଁ ଦେଲା। ହେନ୍ତା କିନି ଘରର୍ ଲାଗି କମେଇ କରି ଆନୁଥିବେ, ଦୁନିଆ ଯାକର୍ ଜିନିଷ୍ ବି କରିପାରୁଥିବେ ମନୁଷ୍ ପିଲାମାନେ, ଲେକିନ୍ ଘର୍‌କେ କିନି ଟୁକିଲ୍ ଲୋକ୍ ହିଁ ଚଲାସି। ଲକ୍ଷ୍ମୀ ବି ଯଦି ଚାଲିଗଲା ଘରୁ ବେଲେ କିନି ଶ୍ରୀହୀନ ହେଇଯାଏସି। ଆର୍ ଆମର୍ ଘର୍ ବି ପୁରା ହେଇ ପ୍ରକାର୍ ହେଇଛେ। ଆରୁ ଯେନ୍ ଆଡ଼େ ଦେଖବ ପୁରା ଧୁର୍ଲା, କେଚରା, ଜବଡ଼ା, ଜାର୍ଲି ପୁରା ଏନ୍ତା ହେଇଛେ, ଜାନିଛ କିନି। ଇଟା ସବୁ ମୁଇଁ ଚହତି ଚହତି କରି ରଖିକରି ଯାଇଥିଲି। ରାତିର୍ 12:30 ବଜେ ତକ୍ ମୁଇଁ ଚହତିଛେଁ ଯେ ଇ ଅବସ୍ଥାଟା ନାଇଁ ହେଇଥିବା ମୁଇଁ ଆସ୍ଲା ବେଲ୍‌କେ ଭାବିକରି, ଲେକିନ୍ ସବୁ ପୁରା ଏନ୍ତା ଅବସ୍ଥା ହେଇଥିଲା। ମୁଇଁ ସବୁ ଜିନିଷ୍‌କେ କିନି ଇଟା ବାହାର୍ କରୁଛେଁ, ପୁରା ସବୁ କପଡ଼ା ଲତା। ଆରୁ ମୁଇଁ ପୁରା ଶୁଇ ନାଇଁ ପାରବାର୍ ରାତି, ଜାନିଛ। କାଲିର୍ ପୁରା ଅଥା ଲାଗ୍ଲା ବୋଲିକରି ମୁଇଁ ଯେନ୍ତା ତେନ୍ତା ଆଡ଼ଜଷ୍ଟ କରିଦେଇଛେଁ, ଲେକିନ୍ ଆଏଜ୍‌କା ମୁଇଁ ଯଦି ଇଟାକେ ସଫା ନାଇଁ କର୍ମି ବେଲେ ମୁଇଁ ମରିଯିମି, ଯେନ୍ତା ସ୍ମେଲ୍ ଦେଇଛେ ଯେ। ତ ଗୁଟେ ଦିନ୍ ଥକି ଥୁକା କରି ଆସିତିନି, କିଛି ତ କରି ହୁଏ ନାଇଁ। ସନ୍ଧ୍ୟା ଟାଇମ୍‌ରେ ଘରକେ ପହଞ୍ଚିଛେଁ। ଆର୍ ତାର୍ ଆର ଦିନ ମୁଡ଼୍ ଦୁଖା ମାଡ଼େ ତୁମ୍ ପଇରିଥିନି, ଆରୁ କାମ୍ ନାଇଁ କରି ପାରଲେ କେନ୍ତା କରବ? ତ ଲେକିନ୍ ଆଏଜ୍ ଯଦି ସଫା ନାଇଁ କର୍ମି ବେଲେ ମୋର୍ ସକତ୍‌କେ ଥୁ କରବାର୍ କଥା ଏ, ଜାନୁଛନ୍ କିନି। ତ ଇନ ଯେନ୍ତା ମୁଇଁ ଦେଖଲି ଯେ କିନି, ମାନେ ମୁଗଫୁଲିର ଯେନ୍ ଚୁପା ନାଇଁ କେଁ, ଆପଣମାନଙ୍କୁ ବି ଦେଖଉଛେଁ। ମୁଗଫୁଲି, ଚନା, ତାର୍ ପରେ ଯେତେ ଇଟା ପଡ଼ିଛେ, କାଣା କହେମି ଆରୁ ମୁଇଁ, ପଲଙ୍ଗ୍‌କେ ପୁରା ମାନେ ଗୁଟେ କେଚରା ଗଦା ଭାବି ପକେଇଥିଲେ, ଜାନିଛ କିନି। ତାପରେ ମୁଇଁ ଜାନିଛେଁ ପଲଙ୍ଗ୍‌କେ ବାଢ଼ୁନ୍‌ରେ ନାଇଁ ଇ କରନ୍, ନାଇଁ ବନ୍ଧନ୍ ବୋଲିକରି କହେସନ୍, ଲେକିନ୍ ମୁଇଁ ବନ୍ଧାବାର୍ ଲାଗି ବାଧ୍ୟ ହେଇଥିନି, କାରଣ ପୁରା ଭିତ୍ରେ ଭିତ୍ରେ କିନି ସେ ଇଟା ଯେନ୍ ଚୁପା ମାନେ ନାଇଁ କେଁ, ଯେନ୍ ମୁଗଫୁଲିର ଚୁପା ମାନେ ସବୁ ଏନ୍ତା ପଶି ପଶି ଯାଇଥିଲା, ବେଲ୍ ମାନେ ପଶି ଯାଇଥିଲା। ମୁଇଁ ଛିକି ଛୁକା ହେଇଯାଉଥିନି ଯେତେବେଲକେ ମୁଇଁ ସଫା କରୁଥିନି। ତ ଇଟା ସବୁକେ ବନ୍ଧେଇ ପକାନି ହେଥିଲାଗି। କପଡ଼ାରେ ପୁଛଲେ ନାଇଁ ଯାଏ, କପଡ଼ାରେ ବାହାର୍ ବାହାରଟା ଏଖା ଯିବା, ଭିତରଟା ତ ନାଇଁ ଯାଏ ନା। ତ ହେଥିର୍ଲାଗି କିନି ହେଟାକେ ସଫା କରବାର୍ ମତେ ଜରୁରୀ ପଡ଼ଲା, ସେଥିର୍ଲାଗି ମୁଇଁ ବାଢ଼ୁନ୍‌ରେ ଇ କରିଥିନି। ଭିତରେ ବି ମଇଲା ପଶି ଯାଇଥିଲା ନା, ଲେକିନ୍ ମୁଇଁ ଭିତରକେ ସଫା କରି ନାଇଁ ପାରେ ଇଛନ୍, ଯେତେ ଅଛେ ଅବସ୍ଥା ଯେ। ହେଥିର୍ଲାଗି ମୁଇଁ କିନି ରଖିଦେଲି। ମୁଇଁ ପୁରା ଇଟା ପଙ୍ଖା ବନ୍ଦ କରିଦେଇଥିନି କିନି, ପୁରା ଝାଲ୍ ଝାଲ୍ ହେଇଯାଇଥିନି, ପୁରା ଏନ୍ତା ଝାଲ୍ ଝାଲ୍ ଯେ ମୁଇଁ କାଣା କହେମି। ଆରୁ ଯାହାଦିନ୍ ଇଟା ବସିକରି ଖାଏଲା ଭୂତି ବାହାରୁଛେ ରେ ବାଗି ଲାଗ୍ଲା ମତେ। ଘରକେ ଛାଡ଼ିକରି ଯଦି ଯିବ ନି କେଁ, ଆର୍ କିଛି ନାଇଁ କରିପାର। ଇନ କିନି ମତେ କାନ୍ ଦରଦ୍ ହଉଛେ ଇଟା। ବେଲେ ଦେଖ, ଟିକେ ଅଧିକା କଥାବାର୍ତ୍ତା ହେଇଦେମି କି କାମ୍ କରିଦେମି କି ଭାଗଦୌଡ଼ ହେଇଯିବା ବେଲେ କିନି ସେ ମୋର୍ ସାଇଡ଼୍‌ରେ ଯେନ୍ ଦାଁତ୍ ତ ଯେନ୍ ସାଇଡ଼୍ ଦରଦ୍ ହଉଥିଲା ନିକେଁ ରୁଟ୍ କେନାଲ୍ କନି, ଦାଁତ୍ ତ ଦରଦ୍ ନାଇଁ ହେବାର୍, ଲେକିନ୍ ସେ ସାଇଡ଼୍‌ର ଗାଲ୍ ଦରଦ୍ ହଉଛେ, କେତେ କେତେବେଲେ କାନ୍‌କେ ବି ଦରଦ୍ ହଉଛେ। ତ ମୁଇଁ ଡକ୍ଟର ଦେଖେଇ ଯାଇ ନାଇଁ ପାରବାର୍। ଆମର୍ ତ ଯଦି ଗାଡ଼ି ଥିତା ନାଇଁ କେଁ, ମୁଇଁ ଏତ୍କି ବେଲେ ଏଖଲା ବି ପଲେଇ ଯାଇ ସାରତି। ତ ଜଣେ ମତେ କହୁଥିଲେ ବି, ଠିକ୍ କହୁଛ, ତମେ ସ୍କୁଟିଟେ ଆନି ପକ ବୋଲି। ତ ସେକେଣ୍ଡ ହ୍ୟାଣ୍ଡଟା ଗୁଟେ ଆନି ବି ପକାବାର୍ କଥା ଏ, କାରଣ ବହୁତ ଅସୁବିଧା ହଉଛେ। ତାକର୍ ତ କାଣା କରବେ କାଣା ନାଇଁ ଯେ ସେମନକର୍ ସେମାନେ ଜାନନ୍, ଲେକିନ୍ ନିଜର୍ ଲାଗି ନିଜର୍ ଇଟା। ତାପରେ ମୁଇଁ ପଲଙ୍କର ଇଟାକେ ବେଡସିଟ୍‌ଟେ ବାହାର କରମି ବଇନିଆ ଯେତେବେଲେ ଖୁଲ୍ଲି ନାଇଁ କେଁ, ସେ ଭିତରେ ବି ସ୍ମେଲ୍ ଦଉଥିଲା, ମୂଷା ମୂଷି ମଲା ଏନ୍ତା। ତାପରେ ମୁଇଁ ଟିକେ ଅଡ଼ାନି ଆରୁ ତଲର୍‌ଟା ମାନକେ ଦେଖିନି ଯେ କିନି ନାଇଁ, ବସ୍ ଏନ୍ତା ସ୍ମେଲ୍ ଖାଲି ଆସୁଛେ, ମୂଷା ନାଇଁ ମରବାର୍। ଯଦି ମରିଥିଲେ ହେଲେ କେନ ସୋର୍ ପାଏମି ଭିତରେ ଯଦି କେତେବେଲେ ମରିଛେ ବେଲେ କହ? ଆମର୍ ଗୁଟେ ସାଇଡ଼୍‌ର ଡ୍ର ହେନ୍ତା ବି କାମ୍ ନାଇଁ ଦେବାର୍ ନା କହ କିନି। କାମ୍ ନାଇଁ ଦେବା ନା ପୁରା ହିଟି ଯାଇଛେ। ତ ମୁଇଁ ଦେବକେ କହେଲି ଯେ ଇଟା ଟିକେ ଖୁଟି ଗୁଟେ ପିଟି ଦେବ ଯେ ହେଇଯିବା ବୋଲିକରି, ଲେକିନ୍ ସେ ଖୁଟି ନାଇଁ ପିଟବାର୍, ତ ମୁଇଁ ବି ନାଇଁ ପିଟବାର୍ ହେନ୍ତା। ଖୁଟି ଥିଲା ଦିନେ ମୁଡ୍ ନାଇଁ ହଉଛେ, ଆର୍ ମୁଡ୍ ହେଲା ଦିନ ସେ ଖୁଟି ନାଇଁ ରହୁଛେ। ତ ମୁଇଁ ବେଡସିଟ୍‌କେ ତାପରେ ବିଛେଇ ଦେଲି। ଆରୁ ଏକ୍ଚୁଆଲି ମୁଇଁ ଇଟା ସବୁ ସଫା ସୁତରା କେନ୍ଥିର୍ ଲାଗି କରୁଛେଁ ଜାନିଛନ୍? ଆଜ୍ ମୋର୍ ବାପା ମାନେ ଆସ୍ମୁ ବୋଲିକରି କହୁଥିଲେ। ଯେନ୍ ଟ୍ରାଇପଡ଼୍‌ଟା ମୁଇଁ ଛାଡ଼ି ଦେଇକରି ନାଇଁ ଆଇଛେଁ, ସେଟା ଫେର୍ ନି ଦେମୁ ବୋଲିଥିଲେ। ତ ମୋର୍ ବାପା ଏଖଲା ଆସ୍ଲେ ତ ଠିକ୍ ଅଛେ, ଚଲବା ଆରୁ କିଛି କଥା ନାଇଁ, ଲେକିନ୍ କାହାର୍ ସାଙ୍ଗେ ଗୁଟେ ଯଦି ଆସ୍ଲେ ହେତେବେଲେ କେନ୍ତା କର୍ମି? ତ ହେଥିର୍ ଲାଗି କିନି ମୁଇଁ ସବୁକେ ଇଟା ସଫା ସୁତରା କରିଥିନି। ଡବା ଦେଖ, ଡବା ଦେଖିକରି ହିଁ ଜାନିପାରବ ଯେ ମୁଇଁ ସତ୍ କହୁଥିଲି କି ମିଛ୍ କହୁଥିଲି। ପଲଙ୍ଗ ତଲେ କେତେଟା ଡବା ପଡ଼ିଥିଲା ଇଟା। ତ ଇଟା ସବୁକେ ମୁଇଁ ଏବେକା ରଖି ରୁଖା ଦେସି, ପୁରା ଗୁଟେ ଚଉକି ବାହାରିଛେ। ଭଲଗା ସେ ମୁଇଁ ହେନୁ ଛଡ଼େଇ ଛୁଡ଼ା କରି ଆନିଥିନି କପଡ଼ା ଲତା ଜିନିଷ କିନି, ଶାଢ଼ୀ ମନକେ କିନି ଯେନ୍ଟା ବି ମୁଇଁ ପିନ୍ଧଲି କିନି ସବୁ ହେନ ହିଁ ଅଖଲେ ଉଖଲା ପକେଇଥିନି। ଆର୍ ଡ୍ରେସ୍ କପଡ଼ା ଲତା ଆୟୁ ଅଂଶିକାଟା ସବୁ ଖରା ଗଲା କି ଛଡ଼େଇ ଛୁଡ଼ା କରି ସବୁ ହିଁ ଆନିଥିଲି ମୁଇଁ। ଆର୍ କିଛି ବି ହେନୁ ମଇଲାଟା ନାଇଁ ଆନି, ଖାଲି ପିନ୍ଧଲାଟା ଏଖା ଆମର୍ ଆସିଥିଲୁ, ଯେନ୍ଟା ପିନ୍ଧିକରି ହେଟା ଏଖା ବଲ ତ। ତ ହେଥିର୍ଲାଗି ଆମକେ ଟିକେ କମ୍ କାମ୍ ହେଲା। ନାଇଁ ହେଲେ କି ଇନ ତ ପିନ୍ଧବାର୍ ଲାଗି ବି ନାଇଁ ମିଲିଥିତା। ବାହାରେ ଯେନ୍ କପଡ଼ା ଲତା ଥିଲା ସବୁ ସ୍ମେଲ୍ ଦଉଥିଲା। ଆର୍ ଗୁଟେ ଯଦି କପଡ଼ାକେ ଘିଚବ ବେଲେ ପାଞ୍ଚଟା କପଡ଼ା ସେଟାକେ ବି ଚଉକିତି ସବ୍ ଗଦେଇ ଦେଇଥିଲେ ଯେ ମୂଷା ମୂଷି କାଟି ନାଇଁ ଦେଇଥାଉ ତ ବୋଲିକରି ମତେ ଡର୍ ଲାଗୁଥିଲା। କାରଣ ମୋର୍ ନୂଆ ନୂଆ ଶାଢ଼ୀ ଦୁଇଟା ବାହାରେ ମୁଇଁ ରଖିଦେଇଥିଲି, ମୁଇଁ ସୋର୍ ନାଇଁ କରିଥିଲି ଯେ ସେ ଶାଢ଼ୀକେ ଚହତି କରି ରଖିଥିଲି ଏକ୍ଚୁଆଲି ବଲ ତ, ଲେକିନ୍ ସେ ଚହତା ନାଇଁ ହେଇଥାଇ ନା ଯେତେବେଲେକେ ମୁଇଁ ଦେଖିଲି ଯେ। ତ ଆର୍ କେନ୍ତା କରତ, ମତେ ଯେନ୍ ବତରେ ଡର୍ ଲାଗ୍ଲା ଯେ କାଣା କହେମି। ତ ଇଟା ନାଇଁ କାଟିଥେଇ, ମୁଇଁ ଗୁଟେ ଗୁଟେ କରି ପୁରା ଠକେ ଠକେ କରି କନି। ମତେ ସେ ବେଲେ ଧୁକ୍ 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 ଲାଗୁଥିଲା ଜିନିଷ, ପୁରା ଡର୍ ଲାଗିଯାଏ। ଫାଇନାଲି ସରଲା, ଝାଲ୍ ଦେଖ ମତେ ବାହାରୁଛି ଯେ। ତ ଫାଇନାଲି ସରଲା, ଆରୁ ମୁଇଁ ଯେନ୍ ଆଜ୍ ଗୁଟେ ଜାଗା ବସ୍ ଫାପରିଛେଁ, ତଲ୍ ତଲ୍ ସେଟା ବି କାଣା କହେମି, ଆରୁ ଉପରକେ ନି ଫାପରା ଫୁପରି କରବାର୍, ହେଟା ନୂଆଖାଇ ଥି ଏକା ସାଙ୍ଗେ ଫାପରିମି ନା, ଆର୍ 15 ଦିନ ଗଲା ପରେ କହ। ତ କପଡ଼ା ଲତା ଟିକେ ଅଛି, କାଲକେ ଛଡ଼ାମି, ଆରୁ ପରଛି ପରଦିନକେ ସକଲିମି। କାଲକେ କି ଜାନି ଛଡ଼େଇ ପାରମି କି ନାଇଁ ଯେ, କାରଣ କାଲକେ ଗୁରୁବାର ସୁଦଶା ବ୍ରତ, ଯଦି କରବାର୍ ମନ୍ ହେବା ବେଲେ କରମି। ବେଲେ କରବାର୍ ମନ୍ ବେଲେ ଆର୍ କାଣା ଦାଲି। ଆମର୍ ଇ ପାଖେ ଆଖେ ସବକେ ଟିକେ ପଚରାମି, ଯଦି କରବେ ବେଲେ ଆମର୍ ଏନିକା କରି ପକାମୁ। ଆର୍ ନାଇଁ କରନ୍ ବେଲେ ମୁଇଁ ଏଖଲା ନାଇଁ କରେ ନା ବୁଆ। ଆଚ୍ଛା, ମଝି ବାପା ମାନେ ଆସ୍ମୁ ବୋଲିଥିଲେ, ଏବେ ବୋଧେ ନାଇଁ ଆସ୍ବାର୍ ତାଲି, ମାନେ ଖାଇ ଖୁଆ କରି ଆସ୍ମୁ ବୋଲିଥିଲେ। ଆମର୍ ଟ୍ରାଇପଡ଼ ରହିଯାଇଛେ କିନି, ତ ସେ ଟ୍ରାଇପଡ଼ ଆନିଦେବା। ହେଥିର୍ଲାଗି ମୁଇଁ ଭାବଲି ଚାଲ ଘର୍ ଦୁଆର୍ ଟିକେ ଝରା ଫପରା କରିଦେସି। ଆର୍ ମତେ କିନି ଆକ୍ଚୁଆଲି ଲାଇଟିଂର କାମ୍ ଟିକେ ବି କରବାର୍ ହେବା ତାଲି, କାରଣ ଲାଇଟ୍ ମାନେ ସବୁ କାଟି କୁଟା କରି କେନ୍ ଆଡ଼େଟା କେନ୍ ଆଡ଼େ କାଁ କାଣା କରିଛନ୍, ମୁଇଁ ବି କିଛି ନାଇଁ ବୁଝି ପାରବାର୍। ତ ମୋର୍ ହିସାବରେ ଯେନ୍ଟା କି ମତେ ଭ୍ୟୁ ଦରକାର, ଯେନ୍ ହିସାବରେ ଲାଇଟିଂ ଦରକାର, ସେ ହିସାବରେ ନାଇଁ ନା। ତ ତାର୍ କିଛି ଆର୍ ପ୍ଲଗ୍ କିଛି ଆନିକରି ଫେର୍ ଲାଇଟିଂର କାମ୍ ଟିକେ କରମି। ତ ଇଛନ୍ ତ ନାଇଁ ପାରେ ନା, ଇଛନ୍ ଯାଏସି ଟିକେ ଉଣ୍ଡିମି, ତାପରେ ବାସି ଅଛି, ବାସି ଖାଏମି, ଆଚାର୍ ମୁଚରା ଟିକେ ଦି, ତାରପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ବହୁତ କାମ୍ ରେ ବୁଆ, ଘର୍ କେ ଯେନ୍ ବତରେ ପକେଇଛନ୍, ସତେ ଘରର୍ ଲକ୍ଷ୍ମୀ ଯଦି ଘରେ ନାଇଁ ଥିବା ନି, ବେଲେ ଘର୍ ଘର୍ ହିଁ ନାଇଁ ଥାଏ। ସେଟା ଶ୍ରୀମନ୍ଦିର ହେଇଥାଉ କି ଆମର୍ ବାଗି ନର୍ମାଲ୍ ଘର୍ ବି ହେଇଥାଉ, ସେଟା କବାଡ଼ଖାନାରେ କିଛି କମ୍ ନାଇଁ ଥାଏ। ଯେନ୍ତା କି ଲକ୍ଷ୍ମୀ ଛାଡ଼ିକରି ଗଲା ପରେ ଯେନ୍ତା ଜଗନ୍ନାଥ ମହାପ୍ରଭୁର ଭଣାର୍ ଘର୍ ତ ମାନେ ଯେନ୍ତା କି 64 କୋଟି ଜୀବଜନ୍ତୁ ଖାଇଲେ ବି ନାଇଁ ସରୁଥିଲା ନି କେଁ? ସେ ଭଣାର୍ ଘର୍ ଯେନ୍ତା ନାଇଁ କେଁ, ଇଟା ହେଇଯାଇଥିଲା ହେନ୍ତା। ଆମର୍ ଘର୍ ବି ହେନ୍ତା, ଇଆଡ଼େ ସାମାନ୍ ସିଆଡ଼େ, ସିଆଡ଼େ ସାମାନ୍ ସିଆଡ଼େ ଅଛି, ମତେ ବିଲକୁଲ୍ ଭଲ୍ ନାଇଁ ଲାଗବାର୍। ଇଟା ବି ଯେନ୍ ନାଇଁ କେଁ, କେନ୍ତା କେନ୍ତା ହେଇକରି ପଡ଼ିଛେ, କାଣା କହେମି, ସବୁଆଡ଼େ ମକରା ଜାରଲି ମାନେ ଦେଖୁଛେଁ। ଦେଖ, ଦିଶୁଛେ କି କେନ୍ତା କି? ଇଟା ଦେଖ ମକରା ଜାରଲି। ତାରପରେ ଇଟା ଦେଖ ଘର୍ ମାନେ, ମାନେ ମାସେ ଲାଗି ମୁଇଁ ଯାଇଥିଲି, ମାସେକର୍ ଭିତରେ କିନି ମାନେ ଘର୍ କାଣା ହାଲତ ହେଇଛେ, କାଣା କହେମି। ଘର୍ ମାନେ ପୁରା ଛତି ଫୁଟଲା ବାଗି ହେଇଯାଇଛେ। ଆପଣମାନଙ୍କୁ ଦିଶୁଛେ କେନ୍ତା ଯେ ଏଟା ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଛେ, ସବୁ ଛତି ଫୁଟଲା ବାଗି ହେଇଛେ। ଇଟା ମାନେ ସବୁ ଛତି ଫୁଟଲା ବାଗି ହେଇଛେ, ପୁରା ହ୍ୱାଇଟ୍ ହ୍ୱାଇଟ୍ ହେଇଯାଇଛେ। ଇଟା ମାନେ ବି ସବୁ ଛତି ଫୁଟଲା ବାଗି ହେଇଛେ। ଦେଖ, ପୁରା ଘର୍ ପୁରା ହାଲତ ଖରାପ ହେଇଯାଇଛେ। ହେନ୍ତା ବାଗି କଥା ହେ। ଆରୁ କାଣା କହେମି ତାଲେ? ତ ବସ୍, ମୁଇଁ ବାସି ଟିକେ ଖାଇ ସାରସି, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଆସୁଛନ୍ କି ନାଇଁ ଯେ ବି ଟିକେ ଫୋନ୍ କରସି ତାଲେ, ନାହେଲେ ଗାଡ଼ିରେ ବି ପଠେଇଦେ ରେ ବୁଆ, ଆରୁ ଟ୍ରାଇପୋଡ଼ ବିନା ମୋର୍ କିଛି କାମ୍ ନାଇଁ ହେବାର୍ ବୋଲି ମୁଇଁ ଆର୍ କହେମି ନା ଆଇଛି। ବର୍ଷା ଦେଖ ଆସୁଛି କେନ୍ତା କରି, କଲା ପୁରା ମେଘ ହେଇଛି ଇଆଡ଼େ, ଇଆଡ଼େ କିନି ଉକିଆ ହେଇଛି, ଇଆଡ଼େ ଅନ୍ଧାର ହେଇଛି। କେଁ ବେଲୁ ଚିଟ, କେଁ ବେଲୁ ଚିଟ? ଠକ୍ସି ମୁଇଁ, କେଁ କେଁ କଥା ଠକିଛେ କହ ତ? ହେଁ? ଆମର୍ ଗାଁ ବାଟେ ସିନା ନି ମାରବାର୍, ଅର୍ଧା ବାଟେ ଛନ୍, ଦେଖି ଦେଖି ଆଡ଼େ ମେଘ କେନ୍ତା କଲା କରିଛେ, ଦେଖି ଦେ। ଆର୍ ଇଆଡ଼େ ମେଘ କଲା ନି କରବାର୍। ଚିଟାଞ୍ଜି। ପେଟ୍ ପୁରଲା କେଁ? 5 ଟଙ୍କା ଖାଇଲେ ପେଟ୍ ପୁରସି ନାନୀ? ଇ ଘଡ଼ଘଡ଼ୁଛେ, ତୋର ମାମୁର୍ ପେଟ୍ ଘଡ଼ଘଡ଼ୁଛେ କେଁ? ହେଁ? କି ତୋର ବୁଆର୍ ପେଟ୍? ହେଁ, ଠକୁଛେଁ ପରେ ମୁଇଁ, ଘଡ଼ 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 କରି ଆସଲା ନା ଆରୁ ଇଟା। ଆମେ ଯେ ଘରେ ଦିନ ପତ୍ର ଗରମ ହଉଛେ କିନି, ଲୋକ ଆସି ରୋଡ଼େ ବଇଛୁ, ମରିଯିବ ଘରେ ଗରମ ଏନ୍ତା ଲାଗୁଛେ। ପଙ୍ଖା ଚାଲୁଥିଲେ ବି କିନି ପୁରା ନିଛରି ଆସୁଛେ ପୁରା ଏନ୍ତା ଜିନିଷ। ହେନ ବିନା ପଙ୍ଖାରେ ଚଲି ଯାଉଥିନୁ, ଏନ ପଙ୍ଖା ଚାଲଲେ ବି ନାଇଁ ରହି ପାରବା। तेरे लिए बनी हूँ। ଘାଇକି ବର୍ଷା ନର୍ଦି ଆସ୍ଲା, କେତେ ବର୍ଷେ ପୁରା ରୋଝୋ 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 ରୁକିଦେଲା। ତ ଦେଖିପାରୁଥିବେ କେନ୍ତା ବୋତରେ ବର୍ଷା ରୁକୁଛେ ଯେ, ଆରୁ ଅସମ୍ଭାଲ ପୁରା ବର୍ଷୁଥିଲା ଜାନିଛ କିନି। ତ ଫ୍ରେଣ୍ଡସ୍, ବର୍ଷା ଜଷ୍ଟ ଟିକେ ଛିଚମାଲା। ଆରୁ ଏବେକା ବୁରି ବୁରି ପଡୁଛେ ତାଲି ବେଲ ତ ହେନ୍ତା ନାଇଁ ସେ ନାଇଁ ପଡ଼ବାର୍ ବୋଲି ତ ନାଇଁ ସେ। କେତେ ପାଏନ୍ ବର୍ଷିଛେ ଦେଖ ଖାଲି, ହେନ ଦେଖ ପୁରା ଭର୍ତ୍ତି ହେଇଯାଇଛେ, ଏଇ ବାଲ୍ଟିନ୍ ଦେଖ ଫେର୍ ଅଧା ହେଇଯାଇଛେ, ବକେଟ୍ ଥି ବି ହେଇଛେ। ମାନେ ଏତେ ପାଏନ୍ ବର୍ଷିଛେ ଯେ ଇନି ପୁରା ମାନେ ରୋଝୋ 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 ରୋଝୋ। ଆରୁ ଇ ପାଏନ୍ଟା ଆମର୍ ଇଆଡ଼େ ଛିଚମାଲା କି ଆମର୍ ବାଟ୍କେ ପଲାଲା। ଜଷ୍ଟ ଖାଲି କିନି ସକାଲେ ବାଇକ୍ରେ ଆସ୍ମୁ ବୋଲିଥିଲେ, ଆସି ନାଇଁ ପାରେ, ତ ବସ୍ରେ ପଠେଇଦେମୁ ମୋର୍ ଟ୍ରାଇପୋଡ଼ ବୋଲିକରି ଆସୁଥିଲେ ମୋର୍ ବାପା, ମୋର୍ ମଝିଆ ବାପା ଆସୁଥିଲା। ବାକି କିନି କାଁ କରମି କହ, ସେ ବର୍ଷାଟା କିନି ଯେନ୍ତା ସେ ବସ୍ ଷ୍ଟେସନ୍କେ ପହଞ୍ଚିବାକେ ଜଷ୍ଟ 5 ମିନିଟ୍ ରାସ୍ତା ଅଛି, ବର୍ଷି ଦେଲା। ତ ଆସବାର୍ କ୍ୟାନସେଲ୍ ହେଇଗଲା, ମୋର୍ ଟ୍ରାଇପୋଡ଼ ବି ନାଇଁ ଆସି। ତ କେନ୍ତା କରମି ଯେ କେଜାନି କଥା ହେ। ତ ଏବେ ଯାଏସି ଫେର୍ ରାନ୍ଧମି, ଆରୁ ଘରେ ଯଦି ରାନ୍ଧମି ବେଲେ କିନି ସେ ଚୁଇଲ୍ରେ ରାନ୍ଧବାଟା ଗ୍ୟାସ୍ ନାଇଁ ଭରାବାର୍, ଚୁଇଲ୍ରେ ରାନ୍ଧବାଟା ପଇସା ନାଇଁ ନା ବାବୁ, ସତ୍ କହେଲା ବା। ତ ଚୁଇଲ୍ରେ ରାନ୍ଧବାଟା ଯେ ଘରେ ଯଦି ରାନ୍ଧମି ପୁରା କୁହୁଲି ଯିବା, ଘୁଟଘୁଟି ଯିବା, ଆର୍ ବାହାରେ ଯଦି ରାନ୍ଧମି ନାଇଁ କାଇଁ ବର୍ଷା ଯେନ୍ତା ବତରେ ଇ କରୁଛେ, କିଛି ମାନେ ରନ୍ଧେଇ ଦେବା କି ନାଇଁ ଯେ ବି ନାଇଁ ଲାଗବାର୍। ଆର୍ ମୋର୍ ଆଡ଼ବେଷ୍ଟର୍ ବି ଫାଟିଗଲା, ହେଥରେ ବାପା ଠିକ୍ କରି ଦଉଥିଲେ ଆର୍ କିନି ଏନ୍ତା ସେ ଖୁଟାଟା ଢୁଲି ଗଲା ଯେ କିନି ଫାଟିଗଲା। ତ କେନ୍ତା କରମି ଯେ କି ଜାନି କଥା ଏ। ଯଦି ଟ୍ରାଇପଡ୍ ଆଜି ଆନିକରି ବସ୍ ଷ୍ଟେସନରେ ଦେଇ ଦେଇଥିଲେ, ବାପା ମାନେ ବି ଆଜ୍ ହସ୍ପିଟାଲ ଯାଇଛନ୍ କିନି, ତ ସାଡ଼ୁ ଆନିକି ଥିତେ ମୋରଟା ବି। ମୁଇଁ ଆମର୍ ଇନୁ କାହାକେ ପଠେଇ ବି ଥିତି, ଲେକିନ୍ ଏତ୍କି ଦୁରିଆନୁ କିଏ ହେଲେ ଯିବା କହ ଆମର୍ ଗାଁକେ? କାଲ୍କି ଗାଁକେ ଆସିଲି କରି ଦି ଗଜ ଯିମି ବୋଲଛି। ପାଚରି ପାଚରି ତ ଟ୍ରାଇପଡ୍ ଗୁଟେ ମୁଇଁ ପାଚରି ଗନି। ଆର୍ ହସ୍ପିଟାଲ କେନ୍ଥିର୍ ଲାଗି ଯାଇଛନ୍ ବେଲେ, ଆମେ ନ କିନି ଝଗଡ଼ା ହେଲେ, ଝଗଡ଼ା ହେଲା କିନି ମା'କେ କିନି ପିଟଲେ ଯେ ତାକର୍ ହାତ୍ ପୁରା ଭାଙ୍ଗି ଯାଇଛେ, ଖାଇ ହାତ୍ଟା। ହେଥିର୍ ଲାଗି କିନି ବେଲେ ଆମର୍ ଘରେ ଝଗଡ଼ା ନି, ଲୋକ୍ ଝଗଡ଼ା କଲେ ଆମର୍ ଘର୍ ସାଙ୍ଗେ ବଲ ତ। ତ ସେନ କେସ୍ ବି କଲେ, ବାକି ଲାଗୁ ନାଇଁ ଥାଇ। ଆମର୍ ଇନ ପୋଲିସ୍ ମାନେ ଭଲ୍ଟା ନାଇଁ ନା, ସତ୍ କହେଲେ ବା। ଟିଟଲାଗଡ଼ ପୋଲିସ୍ ପଛେ ଟିକେ ବି ଆକ୍ସନ୍ ନେସି, ଇନର୍ ପୋଲିସ୍ ବିଲକୁଲ୍ ଆକ୍ସନ୍ ନାଇଁ ନିଏ। ତ ହେଥିର୍ ଲାଗି କିଛି ବି ନାଇଁ ହେଇପାରେ। ତ ବସ୍ ସେଟା ଥିଲା କଥା। ଆରୁ ରାନ୍ଧି ଯିମା ଚାଲନ୍, ଆଉ ଚିକେନ୍ ଟିକେ ବନାମି ବୋଲଛେ ମୁଇଁ। ତ କଣ୍ଟିନ୍ୟୁ ଭିଡ଼ିଓରେ, ମୁଇଁ ମୁହଁ ଧୋଇ କରି ଯାଏସି। ଯେନ୍ ଟେନସନ୍ର କଥା ମୁଇଁ ହେନ ନାଇଁ କହୁଥିଲି, ମତେ ଜଣେ ପଚରେଇ ବି ଥିଲେ, ତୁମର୍ ଶାଶ୍ର ଯେନ୍ ହାତ୍ ଭାଙ୍ଗିଛେ କିନି, ହେଇ କଥା ଏ। ତ ଇ ବାବଦରେ ମୁଇଁ କିଛି ବେଶୀ ନାଇଁ କହେ, ନାଇଁ ହେଲେ କିନି ଫେର୍ ଝମେଲା ବାହାରିବା। ହେନ୍ତା ବି ଲୋକ୍ କିଛିକେ କିଛି ବି ମାଇଣ୍ଡରେ କରସନ୍ ଆର୍ କିଛି ବି ହେଇଯାଏସି। ତ ମୁଇଁ ଥାଇର୍ ନାଇଁ, ତ ସେ ବାବଦରେ ମୁଇଁ କିଛି ନାଇଁ କହେ। ଥାଇଥିତି ବେଲେ କିଛି କହି ବି ଥିତି। ତ ବସ୍ ସେଟା ଥିଲା କଥା। ଲେକିନ୍ ଯେନ୍ ଝଗଡ଼ା କରସନ୍ ନାଇଁ କେଁ, ଟୁଣେ ଟୁଣେ ଗୁଏଲ୍ ଲାଗ, ଲେକିନ୍ ଏତ୍କି ଦୂର୍ ତକ୍ ନାଇଁ ଯିବାର୍ କଥା। ତ ବହୁତ କିଛି ନାଇଁ କହେ ମୁଇଁ ଇନ ବଲ ତ। ଆରୁ ଇଟା ଆୟୁ କିନି ଯାଇଥିଲା ଚିକେନ୍ ଆନବାର୍ ଲାଗି, ଲେକିନ୍ ଚିକେନ୍ ନାଇଁ ମିଲଲା। ତ ରାତି ନା ମତେ ଇଟା ମୋବାଇଲ୍ ଲାଇଟ୍ରେ ରାନ୍ଧବାକେ ପଡୁଛେ। ଅଣ୍ଡା ମିଲଲା। ଆରୁ ଶ୍ରାବଣ ମାସ୍ ଚାଲିଛେ ବୋଲିକି ଚିକେନ୍ ବି ଭଲସେ ନାଇଁ କାଟବାର୍, ଲୋକ୍ ହେଲେ ଯେ କାଟୁଛନ୍, ନାଇଁ ହେଲେ ନାଇଁ କିନି, ହେଥିର୍ ଲାଗି। ତ ଇଟା ଅଣ୍ଡା ଆନିକରି ଆସ୍ଲା, ତାପରେ ମୁଇଁ ମସଲା କଷି କରି, ବଟା ମସଲା ନାଇଁ ଦେଇଥାଁ ବଲ ତ, ଗୁଣ୍ଡ ମସଲାରେ କଷି କରି ଏନ୍ତା ବନେଇ ଦେଇଥିଲି ଚିକେନ୍, ମାନେ ଅଣ୍ଡା। ଆରୁ ଭିଡ଼ିଓ ମୁଇଁ ବହୁତ ନାଇଁ ବନାଲି ନା, ରହେସି ମୁଇଁ, ବାଏ ବାଏ। ରାତିର୍ ବେଲେ ବିନା ଲାଇଟ୍ରେ ଆର୍ କାଁ।